ଫ୍ରେଣ୍ଡସ୍, ନମସ୍କାର। ଆପଣମାନେ ବି ଭଲରେ ଥିବେ, ବର୍ତ୍ତମାନ ମୁଇଁ ବି ଭଲରେ ଅଛେଁ। ବର୍ତ୍ତମାନ ଚାଲ ଦେଖଉଛେ ଆମର୍ ବାରିର୍ ଭିଉ, କାଣା କାଣା ଚାଲିଛେ ଆମର୍ ଶାଗ୍ ସବଜି ପନିପରିବା। ତାହେଲେ ବର୍ତ୍ତମାନ ଦେଖଉଛେ ମୁଇଁ ଆମର୍ କାଣା ଛତୁ ଚାଷ୍ କରବାର୍ ଲାଗି ଆୟୋଜନ କରିଛେଁ। ବର୍ତ୍ତମାନ ପୁଆଲ୍ କାଟିଛେଁ, କାଣା ହଉଛେ ଟ୍ରାଏଲ୍ ମାରମା। ଯଦି ଛତୁ ଚାଷ୍ ସକ୍ସେସ୍ ହେଇପାରୁଛେ, ନେକ୍ସଟ ଆସବା ବର୍ଷ ଛତୁ ଚାଷ୍ କରବାର୍ ଲାଗି ଚେଷ୍ଟା କରବି, ଆରୁ ଆଶା ରଖିଛେଁ। ବାକି ଚାଲ ମୁଇଁ ଦେଖଉଛେ ମୋ ପୁଆଲ୍ କଟା କେନ୍ତା, ଠିକ୍ ଅଛେ ନା ଭୁଲ୍ ଅଛେ, ଆପଣମାନେ ଡିସାଇଡ଼୍ କରବେ। ଦେଖ, ବର୍ତ୍ତମାନ ଇଟା ହାତେ ଲେଖା ହେବା, କାଟିଛେଁ, ଟ୍ରାଏଲ୍ ମାରମା। ଯଦି ସକ୍ସେସ୍ ହେଇପାରୁଛେ, ନେକ୍ସଟ ଟାଇମ୍ ଆସବାର ବର୍ଷ ଛତୁ ଚାଷ୍ କରବାର୍ ଲାଗି ଫୁଲ୍ ମୋର୍ ଇଣ୍ଟରେଷ୍ଟ ଅଛେ ଆରୁ ଆଶା ଅଛେ। ବର୍ତ୍ତମାନ ଚାଲ ଦେଖଉଛେ ଆମର୍ ବାରିର୍ ଭିଉ, କାଣା କାଣା ଅଛେ, ଶାଗ୍ ସବଜି ପନିପରିବା ଲଗେଇଛୁଁ। ଛୋଟ୍ ଛୋଟ୍ ଅଛେ, ନାଇଁ ତ ହେବା ତା, କରୁ ଧରୁ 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 ଲେଟ୍ ହେଇଯାଉଛେ, କାଣା କର୍ମା। ଚାଲ ଦେଖଉଛେ, ବନି ରହ ଭିଡ଼ିଓରେ। କୁଡ଼ଲା ପରେ କାଣା କି ସାର୍ ଖତ୍ ଦେଇକରି ତାପରେ ସେ ଗ୍ରୋଥ୍ ହେବାର୍, ବଡ଼୍ ହେବା, କୁବି ଫୁଟବା ଆରମ୍ଭ ହେଇଗଲା। ତାପରେ ଇଟା ଦେଖୁଥିବେ, ଇଟା ହେଲା ବିନ୍ସ। କେତେ ସୁନ୍ଦର ସୁନ୍ଦର ଛୋଟ୍ ଛୋଟ୍ ଅଛେ। ଫେର୍ ସେ ଭିତରେ କାଣା ଭାଜି ଶାଗ୍ ଦିଆହେଇଛେ। ଦେଖ, ଦେଖୁଥିବେ, ଦେଖୁଥିବେ। କି ଆମର୍ ଇଟା ଟିକେ ମାଟିଟା ଟିକେ ବତର୍ ନାଇଁ ହେ ନା ଜଲ୍ଦି, ସେଥିପାଇଁ ଲେଟ୍ ଲାଗୁଛେ ଆର୍ କାଣା। ଚାଲ ଦେଖଉଛେଁ ଆଉ ଆମର୍ ବନ୍ଧାକୋବି। ତ ଦେଖୁଥିବେ, ଇଟା ବନ୍ଧାକୋବି। ଏବେ ତ ରୋପା ହେଇଛେ ନା, ଛୋଟ୍ ଛୋଟ୍ ଅଛେ। ଇଟା ବି ତାର୍ ଭିତରେ ଭାଜି ଶାଗ୍ ଦିଆହେଇଛେ, ଦେଖୁଥିବେ। ଆଉ କେତେ ଦିନ ପରେ ହେଇଯିବା। ଇଟା ଦେଖୁଥିବେ, ଇଟା ହେଲା ଗଏଁଠ୍ କୋବି। ଇତି ଅଛେ ମିର୍ଚା, ବିଭିନ୍ନ ପ୍ରକାର ମିର୍ଚା ଅଛେ, ଦେଖୁଥିବେ। ଦେଖ। ଦେଖ। ଏଟା କିଛି ନାଇଁ ତ ଷ୍ଟାର୍ଟିଂ। ଆଉ 15 ଦିନ ଖଣ୍ଡେ ଗଲା ପରେ ଆମର୍ ବଗିଚା ରେଡ଼ି ହେଇଯିବା ଆଉ। ଦେଖୁଥିବେ, ଇଟା ଗଏଁଠ୍ କୋବି ପୁରା ପେକ୍ ହେଇଯାଇଛେ ନା ଏଟା ଗଏଁଠ୍ କୋବି। ତାପରେ ଏଟା ବନ୍ଧାକୋବି ଅଛେ ଆଉ କାଣା। ତାପରେ ଏଟା ଦେଖୁଥିବେ, ଏଟା କାଲି ଉଲ୍ହେଇଥିଲୁ ଧନିଆ। ଲେଟ୍ ହେଇଯାଉଛେ, କାଣା କରବ, କରୁ କରୁ ଧରୁ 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 ଲେଟ୍ ହେଇଯାଉଛେ ଆରୁ। ଆର୍ କାଣା ଦେଖ, ଇଆଡ଼େ ଦେଖ, ବାଇଗନ୍ କେତେ ଗଛ ଖଣ୍ଡେ ଅଛେ। ଅଷାଢ଼ ମାସରେ ଜଗେଇଥିଲେ ଇଟା, ସେଟା ଘର୍ ଚଲବାର୍ ଲାଗି ହଉଛେ ଆର୍ କାଣା। ଚାଲ ଦେଖଉଛେ, ଆଉ ଏଟା ଦେଖୁଥିବେ ବାଇଗଣ ଚାରା କେତେ ଛୋଟ୍ ଛୋଟ୍ ଅଛେ। ଦେଖ, ଇଟା ଆଉ 10 ଦିନ ଖଣ୍ଡେ ନାଇଁ ତ ଯିବାର୍ କଥା ନା, ରୁପି ଦମୁ ନା ଆର୍ କାଣା। ଇଟା ଦେଖୁଥିବେ, ଇଟା ଥିଲା ଗଏଁଠ୍ କୋବି ଚାରା ଥିଲା, ଇଟା ବନ୍ଧାକୋବି, ଇଟା ଫୁଲକୋବି ସରି ଆସଲା ନା ଆର୍ କାଣା। ଦେଖୁଥିବେ, ବାଇଗନ୍ ମାନେ ଫଲିଛେ, ଦେଖ। ଇଟା ଥିଲା ଆମର୍ ବାରିର୍ ଭିଉ। ଆର୍ କାଣା, ଇଟା ଗୁଟେ କଦଲୀ ଗଛ ଏବେ ଗୁଟେ ଜଗା ହେଇଛେ, ଛୋଟ୍ ଅଛେ ଆର୍ କାଣା। ଇଟା ଆମର୍ ସଜନା ଗଛ୍, ଦେଖୁଥିବେ। ଇଟା ନଡ଼ିଆ ଗଛ୍ ଗୁଟେ ଜଗେଇଛୁଁ, ଇଟା ନଡ଼ିଆ ରହେବାର୍ ନାଇଁ, ଝଡ଼ି ଯାଉଛେ ଆର୍ କାଣା। ଇଟା ଆମର୍ ପାୱାର ଟିଲର ଗୁଟେ ଅଛେ, କାଣା ଖରାପ୍ ହେଇଯାଇଛେ, 2 ବର୍ଷ ଖଣ୍ଡେ ହେଲା ପଡ଼ିଛେ। ଆରୁ ଇଟା ହେଲା ଆମର୍ ଧାନ୍ ଜମି, କାଟିଦେଲୁ ନା, ଇଟା ଦେଖୁଥିବେ। କାଣା କି BPHS ଲାଗିଯାଇଥିଲା ପୁରା ତ, ଦି ଥର ତିନ୍ ଥର ଖଣ୍ଡେ ଔଷଧ ମାରିଥିଲି। ଭଲ୍ ଲାଗିଥିବା ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ଏନ୍ଜୟ କରବେ ଆର୍ କାଣା, ଯଦି ଭଲ୍ ଲାଗବା ବୋଇଲେ। ତ ଚାଲ, ଏବେ ଘରକେ ଯିମା, ଲେଟ୍ ହେଇଗଲା ନା। ଚାଷୀ ପିଲା ବାସି ଖାଇବା ଟାଇମ୍ ତ ବିତିଗଲା ନା, 10 ବଜେ ଖାଇବାର କଥା ବର୍ତ୍ତମାନ। କାଣା, ଚାଲ। ବର୍ତ୍ତମାନ ଦେଖୁଥିବେ, ମୋର୍ ହମସଫର ଜଗିଛେ ମତେ। ତ ଚାଲ। ଇଟା ବାଇଗଣ ଜଗାମୁ ବୋଲିକରି ଚେଷ୍ଟା ଲଗେଇଛୁଁ, ତ କାଣା ହଉଛେ ଦେଖୁଥିବେ। ତ ଚାଲ, ପହେଲା ଓଭର ବ୍ରିଜ୍ ଗୁଟେ ପାର୍ କରବାର୍ ପଡ଼ବା ଆମକେ। ଦେଖିକରି ଯିବାର୍ ପଡ଼ବା, ଏପଟେ ପଡ଼ିଗଲେ, ଏପଟେ ପଡ଼ିଗଲେ ପାଣିରେ ପଡ଼ିଯିମା ଆର୍ କାଣା, ଓଦା ହେଇଯିମା। ତ ଚାଲ, ବର୍ତ୍ତମାନ ମୋର୍ ହମସଫର ଖେଟି ଗଲା, ତ ଯିମା ଆର୍ କାଣା, ଚାଲ।